Welcome back to my channel Ranu କି ଜିନ୍ଦଗି। ଆରୁ କେନ୍ତା ଅଛନ୍ ଆପଣମାନେ? ହୋପ୍ ଅଛି ଆପଣମାନେ ଭଲସେ ଥିବେ। ଆମେ ବି ବହୁତ ବଢ଼ିଆ ସେ ଅଛୁ। ମାଲଗୁଡ଼ା ଖାଇକିନା ସୁଖେ ଦୁଃଖେ ଚାଲୁଛି ଜୀବନଟା। ତ ପ୍ରୋବ୍ଲେମଟା ହଉଛି, ମାଡ଼ ଖାଇବାରଟା ଯେନ୍ ଇସ୍ୟୁଟା ହଉଛି ଯେ ଚିକଲୁର ଟିକେ ତ ଯେନ୍ ପଟି ବୋଲସନ୍ ନି କେଁ, ପଟିର କଲର୍ଟା ଟିକେ ଚେଞ୍ଜ ଆସିଗଲା। ତ କଲର୍ କେନ୍ତା ଚେଞ୍ଜ ଆସଲା ବୋଇଲା କି ସେନୁ ମତେ ପିଟବା ଷ୍ଟାର୍ଟ କରିଛି। ହଁ, ଚିନାରୀ। ତ ହେନ୍ତା କଥା। ଆର୍ ଏବେ ଆମେ ଏଇଟା ବାହାରିଛୁ ଅପୁ ବେବିକେ ଆନବାର୍ ଲାଗି। ତ ଦେଖୁଁ ତାର୍, ଦେଖମା ତାର୍ ହଷ୍ଟେଲରେ କିଏ କିଏ ମାନେ ଅଛନ୍, ଯେନ୍ ମାନେ କି ମୋର୍ ଭିଡ଼ିଓ ଦେଖସନ୍, ରାନୁ କି ଜିନ୍ଦଗି ଭ୍ଲଗ୍ ଦେଖସନ୍। ଗୁଟେ ଜଣେ କହୁଥିଲା ରୁଚି ବୋଲି ଜଣେ ଅଛନ୍ ବଲାଙ୍ଗୀରର, ତ ସେ ବି ଦେଖସନ୍ ବୋଲୁଥିଲା। ତ କିଏ କିଏ ଅଛନ୍ ଯେ ଭେଟାମି। ସେଦିନ ତ ଭାବିଥିଲି ଭେଟାମି ବୋଲିକିନା, ବାକି ସେଦିନ ନି ଛାଡ଼ିଦେଲି ମାନେ ଛୁଆକେ ବୋଇଲେ ହେଥିର୍ ଲାଗି ମୁଇଁ ବହୁତ ସ୍ୟାଡ଼ ସ୍ୟାଡ଼ ଆଇଲି। ଆଜି ବି ଦ୍ୱିପହରେ ଟିକେ ଖରାପ ଲାଗୁଥିଲା, ମନ ଦୁଃଖ ଲାଗୁଥିଲା ଯେ ହେନ୍ତା ନି ଲାଗୁଥି, ମନ ଦୁଃଖ ଲାଗୁଥିଲା ବୋଇଲେ ଇ ଜଲ୍ଦି ସେ ଲାଇଫ୍ରେ ଟାଇମ୍ ଆସିଗଲା, ଯେନ୍ ଟାଇମ୍ କି ଛୁଆମାନକେ ଦୂରକେ ପଠାବାକେ ପଡ଼ଲା ବୋଲିକିନା ଟିକେ ମନ ଦୁଃଖ ଲାଗୁଥିଲା। ନହେଲେ ମୁଇଁ ତ ଜାଣିଥିଲି ଏଇଟା 25 ତାରିଖ ଛୁଟି ହେବା ବୋଲି। ଆଜି ହଉଛି 24 ତାରିଖ। କାଁ ହେଲା ଫେର୍ ଅଟକିଲ ଇନୁ? ତ କିଛି ବି ନି। ବାହାନା, ବାହାନା। ବାହାନା ନାଇଁ। ଦେଖିମି ଆର୍ ତାର୍ ଛଡ଼ା ଆର୍ ଯଦି ଆର୍ ଏଇ ଆର୍ ଆନବ କି ଟୁଙ୍ଗୁରୁ ଭାଷାରେ। ଦେ ବେଟା, କାଣା ଆନିବୁ ବୋଲେ? ପୁଡ଼ିଆ। ଆର୍ ଆମେ ଏଇଟା ବାହାରିଛୁ ଅପୁ ବେବିକେ ଆନି ଯିବାର ଲାଗି, ମୋର୍ ଛୁନା। ନି ଫାଡ଼ବ ଏଇଟା, ଆମେ ଯାଉଛୁ ଟାଉନ୍‌କେ। ଟାଉନ୍‌କେ କାହିଁ ଯାଇଛୁ? ଖାଇ। କାଣା ଖାଇ? କାଣା ଖାଇ ଯାଇଛୁ? ତମ ମୁଡ଼୍ ଖାଇ ଯାଇছি। ହେଟା ମୁଡ଼୍ ଖାଇସି ବେଲେ ତ ଗୁଟେ କିରିୟାଟେ ହେଲା ନା, ଯାର୍ ମୁଡ଼୍ ଖାଇସନ୍ ସେ ମରି ଯାଏସନ୍। ବୁଝଲୁ କି ନି? ଆର୍ ଇଟା 0 ନମ୍ବର ହେଲାନ ଯେତ। ମୋର୍ ଚଷମାକେ ମୁଇଁ ସଇଁତଲାରେ ଛାଡ଼ିଦେଲି ବେଲେ ମତେ ଟିକେ ବି କେନ୍କେ ଯଦି ଜର୍ନି ପଡ଼ିଯିବା କି ନି ବେଲେ ମତେ ମୁଡ଼୍ ଚିଆସି, ଆଇବ୍ରୋ ଚିଆସି। ତ ଇହାଦେ ବି ଇଟା ମୁଡ଼୍ ଚିଉଛେ, ବହୁତ ଜୋରରେ ମୁଡ଼୍ ଚିଉଛେ। କାନା ଆନିଦେଲ ତମେ? ଖାଲି ଦୁଇଟା ଆନିଦେଲ, ମୋ ପାଇଁ କିଛି ଆନିଦେଲ ନାହିଁ। ଦେ, ଅପୁ ଦିଲେ ଗୋଟେ ରଖିଦେ 3 ଟଙ୍କା। ଅପୁ ଖାଇବ ସାଙ୍ଗେ। ସାଙ୍ଗେ ଖାଇବ, ରଖିଯା। ଆମର ଚିକଲୁ ଗୋଟେ ଏକଲା ଖାଇଦିଏ କୋଉଠି। ଅର୍ବଲ ଏକଲା ଖାଇ ବୋଲି ଜାଣିଥିଲି, ବାକି ଚିକଲୁ ଇଟାକେ ସୋର୍ ନି କରି ବୋଲି ମୁଇଁ କେବେ ଭାବି ନି ଥାଇ। ସତେ। କେନ୍ ଆସିଲା? କାର୍ ହଷ୍ଟେଲ ଆଇଲା ଏଇଟା? ଆଗୁ ପରେ ତ ହୋ, ନିକି ମାନେ ପରେ ହେ ଯେନ୍ ତୁଜୁଙ୍ଗରେ ନି ଥିଲେ କେଁ? ଖାଲି ଭିତରେ ଭିତରେ ଥିଲେ। ହଁ, ଇମାନେ ଯାହେଲେ ବାହାରେ ଅଛନ୍ ହେଲେ, ବୁଲୁଛନ୍। ଇଥର ବି ଅର୍ପଲକେ ମୋଟିଭେଟ୍ କରମି ବୋଲ ତ, ହଷ୍ଟେଲ ଯାଉନି ନା। ବୁଝିଛ କି? 7 ଦିନ ଥରେ ଯିବା, ରିଲେସନ୍ ଭଲ ରହେବା। ପଲଉଛନ୍ ଦେଖ ଛୁଆମାନେ, ନି କେଁ? ଛୁଆମାନେ ସବୁ ପଲଉଛନ୍। ଛୁଆମାନେ, ହଁ, ଏବେ ବୋଲେ ଗାଡ଼ି ଛାଡ଼ବାର କଥା ତ। ହଁ? ଆରୁ ଫାଇନାଲି ଏବେ ଇଟା ଅର୍ପଲ ଯିବା, ତ ତାକେ ମୁଇଁ ନେଇ ପଲେଇ ଆସଲି। ଛୁଆମାନେ ଅଛନ୍ ଦେଖାସି। ଓହୋ, ସେ ଏଇ ଝିଅକେ ତ ଦେଖିଲି, ଇନର୍ ଝିଅକେ। ତୁଇ ଧରଲୁ ତ ତୋର ଖାନା ପିନା ସବୁ? ହଁ। ଆରୁ ତୋର ବେଗ୍ ପତର ସବୁ ଧରଲୁ? ହଁ। ତୋର ଚପଲ ଥିବା କି? ନାଇଁ ରେ, ବାହାରେ ହଜି ନାଇଁ ଯିବା? ବାଲ୍ଟି ମଗ୍ କେନେ ରଖିଦେଇଛୁ? ସେ ରୁଚି କାଇଁ, ସେ ମତେ ଟିକେ ଦେଖା। ରୁଚି ବୋଲେ ଯେ ସେନର୍ ତ, ବଲାଙ୍ଗୀରର ଯେନ୍? କିଏ ଜାନେ କେନ୍। ତ ତାର ନାଁ ଆର୍ଯ୍ୟଶ୍ରୀ। ସେ ହାଇ କରିଦେ ଟିକେ ମୋର୍ ଭିଉଅର୍ସ ମାନକେ। ହାଇ। ମୋର୍ ବେଗ୍? ହଁ। ଛାଡ଼ି ଛୁଡ଼ା ଦେଇଛ। କେନ୍ତା, ତୁଇ କେତେ ଦିନ ହେଲା ଆସିଥିଲୁ ହଷ୍ଟେଲ କି ଘରକେ? କେତେ ଦିନ ହେଲା ଗଧ? 2 ଦିନ ଲାଗି ଆସିଥିଲୁ। ସେ କେତେବେଲେ ଗଲା ଲକ୍ଷ୍ମୀପ୍ରିୟା? ଗଲାନ, ଘଣ୍ଟେ ହେଇଗଲା। ଏନ୍ତା କେଁ? ଘଣ୍ଟେ ନି ହେଇଥିବା ରେ। ତୁଇ ତ ଯେନ୍ତା ଫୋନ୍ କଲୁ, ସେ ମଳୟ ଅଙ୍କଲ୍ ନୁ ଆମେ ସାଙ୍ଗେ ସାଙ୍ଗେ ପଲେଇ ଆଇଲୁ। ସିଆଡ଼େ ଯିବୁ ବୋଲେ ସିନା। ହେୟାର ଫଲ୍। ହାଇ। ଯା, ତୁଇ ପଛକେ ଯା, ଅପୁଦି ଏକଲା ବସିଛି ଯେ। ଗଧମାନେ ସାମନାରେ ବସଛନ୍, ଭଲ୍ ଛୁଆମାନେ ପଛଆଡ଼େ ବସଛନ୍। ମାଲିକମାନେ ପଛଆଡ଼େ ବସଛନ୍। ଅପୁ ଦିଦି ତ ମାଲିକ। ପହଞ୍ଚ ଖା। ଅପୁ ଦିଦି ପୁରା ହରଗୌରୀର ମାଲିକ। ହାଁ? ଆମର ଜାଣା ଜାଣା ହରଗୌରୀରେ ହେବା ସବୁଥିର ମାଲିକ ଅପୁ ଦିଦି ହେବା। ତୁଇ କନ୍ଦା ଖା, ତୁଇ ଖାଲି ପାପାର ମାଲିକ ହେଇକିନା ବସିଛୁ। କୁଆଡ଼େ ତାନ୍ତୁ କିନି ଦେଖା, ଅପୁ ଦିଦି ହରଗୌରୀର ମାଲିକ ହେଇଗଲା। ତୁଇ କେତେ ଦିନ ଲାଗି ସ୍କୁଲ ଆସିଥିଲୁ? 2 ଦିନ। ପରଦିନ ଆସିଥିଲୁ। ସୋମବାର ତ ହେଇଥିଲା ନି? ହଏ। ଫିର ଆଜି ବୁଧବାର ପଲେଇ ଆଇଲା। ଛୁଚା ସେନ ମୁଇଁ ହେତେ ଖାଇବାଟା ଦେଇଥିଲି ତତେ। ସବୁ ସରିଲା। ଗଲା। ମିକ୍ସଚର କେଜେ ପାପା ନି ଦେଇଥିଲି, ଭଲ ହେଲା କମ୍ ଦେଇଥିଲି ରେ। ସବୁ ଗଲେ କେଁ ଛୁଆମାନେ? ହଁ। ଆଜି ସବେ ଯାଉଛୁ। ମେଟ୍ରିକ ଆରୁ, ଆରେ ତାଙ୍କର ମେଟ୍ରିକ ନା, ତାଙ୍କର 10th ଆରୁ +2 ଅଛନ୍। 10th +2 ବାଲେ ନାଇଁ କି? ତାଙ୍କର ଛୁଟି ନାଇଁ। ଆମର ଅବୁ ବି ଦେଖ। 5ରେ ହବ। ଦେଖ, ତୁଇ ବି ଇଟା ନୂଆ ଦିନ ଆସିଛୁ କି ନି? ହଁ, 6ରୁ ଆଇଲୁ କି ନି? ତାପରେ ତୁଇ ବି ଯେତେବେଲେ 10thରେ ଯିବୁ ନି କେଁ, ତୁଇ ପୁରା ସେ ତୋର ନିପ୍ ଗୁଟେ ସେ ଟିଭି ମାନଙ୍କରେ ନି ଦେଖାସି କେଁ? ଯେନ୍ ମାନେ ପୁରା ଓଲ୍ଡ ହେଇଯାଇଥି ସବୁ ଷ୍ଟୁଡେଣ୍ଟ ମାନେ, ହାଁ? ସବକେ ପୁରା କଣ୍ଟ୍ରୋଲ କରିଥିସି। ତୁଇ ବି ଯେତେବେଲେ +2ରେ ଯିବୁ ନି କେଁ, ତୋର ହାତ ମୁଠା ନେ ପୁରା ଟୋଟାଲ ସମସ୍ତେ ହଷ୍ଟେଲରେ ସବେ ଥିବେ। ବୁଝିଲୁ କେଁ? ସେ ପାଖେ ତ ବୁଢ଼ା ଗୋଟେ ଥୁକୁଛେ ସାରା, ଅରୁଗିଆ ବୁଢ଼ା। କଚୋଡ଼ି। ଆସିଗଲା ଆମର କଚୋଡ଼ି। ଟିକେ ଦେଖା ତ ବେଟା, କେନ୍ତା ଦିଶୁଛେ ଟିକେ ଦେଖ। ଭଲ୍ ବନେଇଛେ। ବନଉଥିଲା ଭଲ୍? ଯା ହଉ। ଭଲ୍ ଲାଗଲା ବୋଲେ ନେଇ ଦେବ ସବୁଦିନ। ପାସ୍ ଧର। ପାସ୍ ତୋର ବେଗରେ ପକେଇ ଦେଇଥା ରେ ବେଟା, ସୋର ହେବା। ନାହେଲେ ତୋର ପଇସା ପର୍ସ ନି ଅଛି? ହାଁ? ମୋର୍ ବେଗରେ। ଧର। ବେଗ ତ କେତନି କେତେ କୁହି ଯାଇଛେ ଯେ ସାଫ କରିଦେବା ପଡ଼ବା। ଭରବୁ କେଁ ବେଗ ନା? ପତା। ଫଟୋ ମଜା ଲାଲ। ଆଜି ଆମେ ଗୋଟେ ମଜେଦାର ଏଟା ସେ ଆଫ୍ଟରନୁନ୍ ହଉ, ଦୁପହର ଗୋଟେ ସ୍ପେଣ୍ଡ କଲୁ ନି ବେଟା? ପୁରା ବହୁତ ପିଟା ମାରା ନେ ଗୋଟେ କଟଲା ଆମର ଦୁପହରଟେ। ନି ସୁନା? ମତେ ପିଟସୁ ତୁଇ କାଁ ହେଲା ଯେ? ତମ ଫୋନଟା ପିଟି ନାଇଁ। ମୋର୍ ଫୋନ ତ ମତେ ପିଟବୁ ନି ତୁଇ। ତାକେ ଚଟକନେ ଯଦି ପିଟି ଦେବନି, ମତେ ପିଟଲୁ ତୁଇ ବୋଲା ପରେ ପିଟବା। ଇନରଟା ଯେତେ ଉଡ଼ା ଚାଲ, ଖାଇବୁ ଚାଲ, ଭିତରକୁ ଚାଲ। ଯେତେ ଭଲ୍ ଟେଷ୍ଟି ଥିଲେ ବି 20 ଟଙ୍କା। ଆମରଟା ଯେ 10 ଟଙ୍କା, ଆମର ହେନେ 15 ଟଙ୍କା। ବାକି ବନେଇଛେ ଭଲ୍, ଆମର ହେନର ଖାଲି ଦନାରେ ଟିକେ ଦେଇଦେସିନ କଚୋଡ଼ି ଗୁଟେ ନିକେ। ବାକି ଇଟା ଭଲ୍ ବନେଇଛେ, ଦେଖୁ କେନ୍ତା ବନେଇଛେ ଦେଖୁ, ଆର୍ ସଇଁତଲା ସାଙ୍ଗେ କମ୍ପେୟାର କର୍ମା। ତ ଇଟା ହଉଛେ କଚୋଡ଼ି ଚାଟ୍। ତ ଯଦି କମ୍ପେୟାର କର୍ମା ବେଲେ ଆମର୍ ଇନରଟା ଭଲ୍ ଅଛେ, କ୍ୱାଣ୍ଟିଟି ବଢ଼ିଆ ଅଛେ, ଟେଷ୍ଟ ବି ବଢ଼ିଆ ଥିଲା ସଇଁତଲା ଏକଡ଼ି। ସଇଁତଲାଟା କାଣା କି ସେ ରାଜ କଚୋଡ଼ି, ଆଉ ଇଟା ହଉଛେ କଚୋଡ଼ି ଚାଟ୍। ତ ଆଜିର୍ ଭ୍ଲଗ୍ ଏତ୍କି ଏକା, ନେକ୍ସଟ ଭ୍ଲଗ୍ ଆଇଲା ତ ଓମ୍ ସାଇରାମ। ଲାଇକ୍ କରବେ, ସବସ୍କ୍ରାଇବ୍ କରବେ।